ଅଖିଆ ଅବସ୍ଥାରେ ଥିଲେ ମା ଆରୁ ପୁଅ। ଓଟିଭି ନେ ଖବର ପ୍ରସାରଣ ଉତାରୁ ଜାଗଲେ ସରପଞ୍ଚ। ସେମାନଙ୍କର ପାସେ ପହଞ୍ଚି ବ୍ୟବସ୍ଥା କଲେ। ସମ୍ବଲପୁର ଜିଲ୍ଲା କୁଚିଣ୍ଡା ବାଙ୍କେ ପଞ୍ଚାୟତ ଗୋପାଳପାଲି ପାସେ ଗଲା 15 ବଛର ହେଲା ମା ଆର୍ ପୁଅ ଗଛ ତଲେ ରହୁଥିଲେ। ଖରା, ବର୍ଷା ପାଲରେ ପାଲ ଢାପି କରି ରହୁଥିଲେ। ଇନେଇକରି ଓଟିଭି ଫି ଦିନ ଥି ଖବର ପ୍ରସାରଣ ହେଇଥିଲା। ଇ ବାବଦେ ସରପଞ୍ଚ ଜାନି ସେନକେ ପହଞ୍ଚି ତାକର ଆଧାର କାର୍ଡ ସାଙ୍ଗେ ଉନିଆ ଡକୁମେଣ୍ଟର ବ୍ୟବସ୍ଥା କରିଛନ୍। ତାର ସାଙ୍ଗେ ଆରଆଇଙ୍କୁ ଲିଖିତ ହିସାବେ ଦେଇଛନ୍। ତାର ସାଙ୍ଗେ ତହସିଲଦାରଙ୍କୁ ଭିଲ୍ ସେ ଜନେଇଛନ୍। ଏଖେନ୍ ଏନ୍ତା କକରମ୍ ହେଇକରି ତ ରହୁଛୁଁ, ଆଉ କାଁ କରମୁ? ଇନେ ରନ୍ଧା ବଢା କରସୁଁ, ହେନକେ ଡେଗାସୁଁ ପେନି, ଆଉ କାଁ କରବୁ? କାପିଛୁଁ ଫେରି, ଖୁବ୍ ପାନି ବର୍ଷା ହେଲେ ଫେରି ହେନକେ ଟାନମୁ ହେନେ। ଏଥର ସେ ବସ୍ତାରେ ଖୁବ୍ ବର୍ଷାରେ ହେଟା ସେ ତୁଲସୀ ଭାଇ ଘରରେ କିନି ସେ ବାରି ଜୁଗୁଥିଲୁ ଯେ ହେନୁ ଦେଇଥିଲେ ଯେ ହେଟା ସେଇ ପାରି ଗଲାନ। ଆଇଥିଲେ, କୂଅ ପାଇଥିଲେ, ଜରି ଗୁଟେ ଦେମୁ ବୋଲିକିରି କହିଲା ବେଲେ ଫେର୍ କଟୁପାଲି ପଲେଇଥିଲେ। କଟୁପାଲି ନୁ ଫେର୍ ପଟୁ ସେ ଆମର କାର୍ଡ କୁଡା କାଁ କାଁ ଆଧାର କାର୍ଡ କୁଡା ସବୁ ଧରିକିରି ଏଟା ଗଲେ ଗୁଚରା କେନ୍ତା କେନ୍ତା କରଲେ ଯେ ମୁଇଁ ତ ନି ଯାଇ। ଯେନ୍ ଆମର ଗୋପାଳପାଲି ଗାଁର ଯେନ୍ ଅସହାୟ ଦୁଇ ଜଣ ମା ପୁଅ ଅଛନ୍, ତାଙ୍କର୍ କେସ୍ ଟା ହଉଛେ, ଗଲା ବର୍ଷ ଆମକେ ତାର୍ ମାନେ ତାକର୍ ଗାଁର ଗ୍ରାମବାସୀ ମାନେ କହିଥିଲେ ଯେ ଆମର୍ ଗାଁନେ ଦୁଇ ଜଣ ଏନ୍ତା ରହିଯାଇଛନ୍ ବେକାରୀ ଲୋକ୍, ଯେନ୍ଟା କି ଅଲଗା ଗାଁରୁ ଆସିଛନ୍, ତାଙ୍କର୍ ବ୍ୟବସ୍ଥା ଟିକେ କେନ୍ତା କର୍ମା ବୋଲି ତାଙ୍କର୍ ଗାଁର ଲୋକମାନେ ମତେ କହିଥିଲେ। ବେଲେ ମୁଇଁ ବୋଇଲି, ହଉ ଠିକ୍ ଅଛେ, ଆପଣ ମାନେ ଆମର୍ ନିକେ ଆଇବେ, ଯେନ୍ଟା ମୋର୍ ଦ୍ୱାରା ସମ୍ଭବ ହେଇପାରବା, କାଗଜ ପତର ନେବେ ମୋର୍ ମାଧ୍ୟମ ନେ ଆଉ କରବେ ବୋଲିଥିଲି। ବେଲେ ଲେଟର ପ୍ୟାଡ୍ ନେ ଦିଆଯିସି, ଯେନ୍ଟା ସ୍ଥାୟୀ ବାସିନ୍ଦା ପ୍ରମାଣ ପତ୍ର, ସେଟା ଟିକେ ଆପଣ ଦେବେ ଆଉ ଆରଆଇ କେ ସେଣ୍ଡ କରବେ, ଆରଆଇ ମାଧ୍ୟମରେ ଆମର୍ ନିକେ ଆଇଲେ ଆମେ ତାଙ୍କର୍ ଆଘର୍ ବ୍ୟବସ୍ଥା କରମୁ କହିକିରା କହିଲେ।